ମୁଇଁ ଅଟା ଚିଟକିକରି ରଖିଦେଇଥିଲି। ଏଛେନ୍ ନ୍ୟୁ ରେସିପି ବନାମା। ଦେଖ, ମୁଇଁ ଗୋଲ୍ କରି ବେଲି ଦେଲିନ, ଇଟା ଏଛେନି କଟିଂ କର୍ମା ଚକୁଥି। ଦେଖ, ମୋର୍ ପିସେସ୍ ରେଡି ହେଇଗଲା। ଏଛେନ୍ ଗୁଟେ ସାଇଡ୍ ବିନା ପାନି ହାତ୍ ଦେଇକରି ଏନ୍ତା ମୋଡ଼ି ଦେବ, ଆଉ ଗୁଟେ ସାଇଡ୍ ଏନ୍ତା, ଆଉ ଗୁଟେ ସାଇଡ୍ଟା ଏଟା, ଆଉ ଏଟାକେ ମୁଡ଼ି ଦେବ ଏନ୍ତା। ଶଙ୍ଖ ଟାଇପ୍ର ହେଇଗଲା ଏଟା। ଦେଖ ମୋର୍, ଏ ଦେଖ, ଏନ୍ତା ଟାଇପ୍ର ମୁଡ଼ବ। ମୋରଟା ଟିକେ ଭଲ୍ସେ ଗୁଟେ ହାତ୍ରେ କରି ନି ହେବା ନା, ସେଥିର୍ଲାଗି ଭଲ୍ସେ ମୁଇଁ ଦେଖେଇ ନି ପାରବାର୍। ଦେଖ ଗାଇସ୍, ସବୁ ଏନ୍ତା ଟାଇପ୍ର ମୁଡ଼ବ। ଆଉ ସବୁ ମୋର୍ ରେଡି ହେଇଗଲା। ଏଛେନ୍ ଗରମ୍ ପାନି ନେଇ ତାକେ ମୁଇଁ ଟିକେ ବଲକେଇ ଦେବି। ଗରମ୍ ପାନି ରେଡି ହେଇଗଲା। ଏଥି ତେଲ୍ ଟିକେ ଦେଇଦେବି ଆଉ ନୁନ୍ ଟିକେ ଦେଇଦେବି। ନୁନ୍ କମ୍ ହିସାବରେ ଟିକେ ପକେଇଦେମା ଏଥି। ତାପରେ ଆମେ ସେ ସ୍କୋୟାର ଯେନ୍ ଶଙ୍ଖ ଟାଇପ୍ର ଯେନ୍ ବନେଇଛାଁ, ଏଟାକେ ଛାଡ଼ିଦେମା ଫୁଟଲା ପାନିଥି, ଗରମ ପାନିଥି। ଏ ସବୁ ଉପରକେ ଉଠବା ବେଲେ ହେନ୍ତା। ଏନ୍ତା ହିସାବରେ ଆମେ ଛାଡ଼ିଦେମା ଏଟାକେ। ଏଟା 5-10 ମିନିଟ୍ ଆମେ ବଲକେଇ ଦେମା, ତାପରେ କାଢ଼ମା। ଏଇଟା ସବୁ ପିସେସ୍ ମାନେ ସବୁ ଉପରେ ଉଠି ଆଇଲାନ। ଏଇଟା ଭଲସେ ସିଝିଗଲା। ଏଟାକେ ଆମେ ଏଛେନ୍ କାଢ଼ିଦେମା। ଏଟା ବାକି ଅଛି, ଆମେ ଏଛେନ୍ ଦେଇଦେମା ସେତେକେ। ଦେଖ, ମୋର୍ ସବୁ ହେଇଗଲା ରେଡି। ଏଛେନ୍ ମୁଇଁ ଯେନ୍ଟା କାଟିକି ରଖିଛେଁ ପିଆଜ୍, ଆଉ ଯେନ୍ସି ବି ଭେଜିଟେବଲ୍ସ ଦେଇପାରବ, ସିମଲା ମିର୍ଚ, ଗାଜର୍, ଟମାଟର୍, ତୁମର୍ ପାଖେ ଯେନ୍ଟା ଥିବା ସେଟା ଦେଇପାରବ ତୁମେ। ଏଛେନ୍ ମୁଇଁ ଇହାଦେ କଡ଼େଇରେ ତେଲ୍ ଦେଇଦେଲିନ, ଏଛେନ୍ ବନାମା ଏଟା। ଟିକେ ପକେଇ ଦଉଛେଁ। ଗୋଟା ଜିରା ପରେ ମୁଇଁ ଏଛେନ୍ ପିଆଜ୍ ପକେଇ ଦେଇଛେଁ ଏଥି। ତାପରେ ଏଥି ହଲ୍ଦି ଟିକେ ଦେଇଦେମା। ତାପରେ ତୁମର୍ ନେ ଯେନ୍ଟା ବି ଭେଜିଟେବଲ୍ସ ଥିବା, କ୍ୟାପ୍ସିକମ୍, ତାପରେ ଗାଜର୍, ଯେନ୍ଟା ବି ତୁମେ ଦେଇପାରବ, ଭେଜିଟେବଲ୍ସ ଦେଇପାରବ ଏଥି। ତାପରେ ମ୍ୟାଗି ମସଲା ଦେଇପାରବ। ହଲ୍ଦି ଟିକେ ପକେଇଦେଲି। ଆଉ ଯେନ୍ ଭେଜିଟେବଲ୍ସ ମୋର୍ ପାଖେ ଥିଲା, ମୁଇଁ ସେଟା ପକେଇ ଦେଇଛେଁ। ଆଉ ମର୍ଚି ମୁଇଁ ଏଥି ଆଡ଼୍ ନାଇଁ କରି, କାଏଁଯେ କି ଛୁଆମାନେ ଖାଏସନ୍ ମର୍ଚି, ଆମର୍ ନାଇଁ ଖାନ୍। ମୁଇଁ ଏଥି ମ୍ୟାଗି ମସଲା ଟିକେ ଦେଇଦେଲି। ତାପରେ ଟମାଟର୍କେ ଦେଇଦେମା ଏଛେନ୍। ଟମାଟର୍କେ ମୁଇଁ ଦେଇ ଦଉଛେଁ ଏଛେନ୍। ନା ଘାଣ୍ଟି ଦେମା ଟିକେ। ତାପରେ ଦାବି ଦଉଁ ଟିକେ, ସିଝିଯିବା ଟମାଟର୍ଟା। ବଲକାଲା ବେଲେ ତ ଦିଆ ହେଇଥିଲା ନୁନ୍, ଏଛେନ୍ ଟିକେ ଠିକ୍ ହିସାବରେ ଦେଇଦେମା ନୁନ୍ ଟିକେ। ଯେନ୍ତା ଲାଗ୍ବା, ବେଶୀ ନୁନ୍ ହେଇଗଲେ ବି ସ୍ୱାଦ୍ ବୁଡ଼ିଯିବା ତାର୍। ଦେଖ, ମୋର୍ ଇଟା ରେଡି ହେଇଗଲା। ଏଛେନ୍ ମୁଇଁ ଯେନ୍ ବନେଇଛେଁ ଅଟାର, ଇ ସବୁକେ ଏନେ ଦେଇଦେମା। ଆଉ ଘାଣ୍ଟି ଦେମା ଏନ୍ତା ଟିକେ। ଦେଖ, ମୋର୍ ଅଟାର ଶଙ୍ଖ ଡିଜାଇନ୍ ନାସ୍ତା ରେଡି ହେଇଗଲା। ଯଦି ପସନ୍ଦ ଲାଗ୍ବା ହେଲେ ଲାଇକ୍, ସବସ୍କ୍ରାଇବ୍ ଟେ କରବେ।